ତ ଆସୁନ୍, ଆଜି ଆମେ ଇ ଭିଡିଓରେ ଦେଖମା ନୂଆଖାଇ ସ୍ପେଶାଲ ରେମୁଣ୍ଡାରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ସାରିଛନ୍, ଆଜି ଆମେ ଦେଖମା ସାଇରା ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ତ ଆସୁନ୍, ଟିକେ ଭେଟଘାଟ ହେଇଯିମା ଆର୍ ଆଜି କଲେକ୍ସନ ବାବଦରେ ଜାନମା, ଆଉ କେତେରୁ କେତେ ଭିତରେ ଦେଖବାକ୍ ମିଲବା ସେଟା ବି ଜାନମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ବେଲେ ଆଜ୍ଞା, ଆଜି ସୂତା ପାଟ ଦେଖାବେ କି କେନ୍ତା ଦେଖାବେ? ଆଜି ସବୁ ମିକ୍ସ ଦେଖାମି, ସମ୍ବଲପୁରୀ ଶାଢ଼ୀ ଦେଖାମି, ପାଟ ଦେଖାମି, ହଁ। ଆମର ପାଟ ଡିଜାଇନ ଦେଖାମି, ଡବଲ ବର୍ଡର ଦେଖାମି, ସବୁ ମିକ୍ସ ଦେଖାମି। ଆଚ୍ଛା, ତ କେତେରୁ କେତେ ଭିତରେ ଆସିଯିବା? ମୁଇଁ ଦେଖାମି 2400 ନେଇକରି 10,500 ତକ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞା, ମୂଲ କେନୁ କର୍ମା, ମହଙ୍ଗାନୁ କି ଶସ୍ତାନୁ? ଶସ୍ତାନୁ କର୍ମା। ଚାଲୋ, ଠିକ୍। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ଆପଣଙ୍କୁ ଫୁଲ୍ ସ୍କ୍ରିନ୍ରେ ଦେଖଉଛେଁ। ଆମକୁ ଇଟା କେତେ ଟଙ୍କା ଲଗାବେ? ଏଟା 2400 ଟଙ୍କା ପଡ଼ବା। ମାତ୍ର 2400। ଦେଖୁନ୍, ଇତାର ଦିହି ସାଇଡ୍ ଦେଖୁନ୍, 2400 ରେଞ୍ଜ ଅଛେ। ସବୁ ଡିଜାଇନ ଆପଣମାନେ କିଲୋ ହିସାବେ ଦେଖି ପାରୁଛନ୍। ତ ଏନ୍ତେ ଆମେ ଗୁଟ ଗୁଟ କରି ସବୁ କଲେକ୍ସନ ଦେଖମା ଆଉ ଦାମ ଜାନମା। ଦେଖୁନ୍। 2400 ଟଙ୍କା। 2400 ଟଙ୍କା। ତ ଦେଖୁନ୍, ଆଜି ଯେତେ କଲେକ୍ସନ ଅଛେ, ଇ ସବୁ ଆଜି ଭିଡିଓରେ ଦେଖାବାର ଅଛେ। ତ ଭିଡିଓ ଟିକେ ଲମ୍ବା ହେବା। ଦେଖୁନ୍, 2400। ତ ଭିଡିଓ ବେଶୀ ଲମ୍ବା ନାଇଁ ହଉ ବୋଲି ଇ ହିସାବେ ପ୍ରେଜେଣ୍ଟ କରା ହଉଛେ। ଯେନ୍ ଶାଢ଼ୀର ଆପଣଙ୍କୁ ଫୁଲ୍ ଫଟୋ ଦରକାର, ଆଜ୍ଞାକୁ ମେସେଜ କରବେ, ପାଇଯିବେ 2400 ଟଙ୍କା। ଦେଖୁନ୍, ଫୁଲ୍ ଫଟୋ ଲାଗି ଆଜ୍ଞାକୁ ମେସେଜ କରବେ, ଫୁଲ୍ ଫଟୋ ପାଇଯିବେ। 2400। ଦେଖୁନ୍, 2400, ମିଲନ ସପ୍ଟାରେ ଦିଲ୍ ଡିଜାଇନ ଆଉ ୟେଲୋରେ ଟେରାକୋଟା ଡିଜାଇନ, 2400। 2500। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଲାଇଟ୍ କଲର କଲେକ୍ସନ, ମାତ୍ର 2500 ଟଙ୍କା। ଆଉ ବି କଲେକ୍ସନ ବହୁତ ବଢ଼ିଆ ବଢ଼ିଆ ଅଛେ, ଦେଖମା, 2500। ଦେଖୁନ୍, ସବୁ ନୂଆଖାଇ ଲାଗି ଇ ସବୁ ନୂଆ ଆସିଛେ। 2500। 2500 ଟଙ୍କା। ତ ନୂଆଖାଇ ପରେ ବିହାଘରିଆ ଲଗନ ମାନେ ବି ଷ୍ଟାର୍ଟ ହେଇଯିବା, ଆପଣମାନେ ବିହାଘରିଆ ଲଗନ ଲାଗି ବି ନେଇ ପାରବେ। 2400 ଟଙ୍କା। ଦେଖୁନ୍ ଡିଜାଇନ ମାନେ। ଆଜ୍ଞା, ଇ ସବୁଥି ବ୍ଲାଉଜ ପିସ୍ ଆଏବା? ନାଇଁ ଆସେ, ଇନ ବ୍ଲାଉଜ ପିସ୍ ମାନେ କେନ୍ସିନୁ ନାଇଁ ଆସେ। ଇଥି ନାଇଁ ଆସେ? ନାଇଁ ଆସେ। ଠିକ୍। ଦେଖୁନ୍। 2400। 2400 ଟଙ୍କା। ଦେଖୁନ୍, 2400। ସବୁ ଡିଜାଇନ ଆପଣମାନେ ଭଲସେ ଦେଖି ପାରୁଛନ୍। 25। ୱାଓ, 2500 ଟଙ୍କା। ଦେଖୁନ୍, ପୁରାପୁରି ସାଧା ସିମ୍ପଲ ଜେଣ୍ଟଲ କଲେକ୍ସନ ମାନେ। ଆର୍ ଦେଖୁନ୍, ଇ କଲେକ୍ସନ 2500। ଦେଖୁନ୍, 2500 ରେଞ୍ଜରେ ଆସୁଛେ। ତ ଦେଖମା, ଆଉ କେନ୍ତା ଶାଢ଼ୀ ମାନେ ଆସବା। 25। ୱାଓ, ମେରୁନ୍ ଆଉ ପର୍ପଲ, 2500 ଟଙ୍କା। ଦେଖୁନ୍, 2500 ରେଞ୍ଜରେ ଆସୁଛେ। 25। ନେକ୍ସଟ ଦେଖୁନ୍, ମିଲନ ସପ୍ଟାରେ ବକ୍ସ ଡିଜାଇନ କଲେକ୍ସନ, 2500 ଟଙ୍କା। ଦେଖଲେ, 2500। ଇଟା ବି 2500। 2500। ଆରେ ୱାହ, ଇ ଡିଜାଇନରେ ଟିକେ ଅଧିକା ରେଞ୍ଜ ବାଲା ବି ଗୁଟେ ଆଇସି, ବାକି ଇଟା 2500 ଟଙ୍କା, ବିନା ବ୍ଲାଉଜ ପିସ୍ ବାଲା ହେ। ହଁ, ବିନା ବ୍ଲାଉଜ। ଠିକ୍। ଦେଖୁନ୍, ଇ କଲେକ୍ସନ ମାତ୍ର 2500, ସମସ୍ତେ ଆରାମସେ ଘିନି ପାରବେ। ଦେଖୁନ୍, ହେନ୍ତା ରେଞ୍ଜର କଲେକ୍ସନ ମାନେ। 2500। 2500। ଦେଖୁନ୍। 2500। 2500 ଟଙ୍କା। ଦେଖୁନ୍, 2500 ଟଙ୍କା ରେଞ୍ଜରେ ଆସବା। ଆର୍ ଦେଖୁନ୍, ଇ ଶାଢ଼ୀ 2500 ଟଙ୍କା। ତ ଇ ସବୁ କମ୍ ଦାମର ଭେରାଇଟି ଆପଣମାନେ ଦେଖିନେଲେ। ଇଟା ବି କମ୍ ଦାମ ଆଜ୍ଞା? ଏଟା 2400। ଆଚ୍ଛା, 2400। ଠିକ୍। ତ ଇହାଦେ ଆମେ ଆଉ ଟିକେ ଉଞ୍ଚା ଦାମରେ ଭେରାଇଟି ମାନେ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆଜ୍ଞା, ଇଟା ସିଲ୍କ ଧଡ଼ି କେଁ ଇଟା? ହଁ, ସିଲ୍କ ଧଡ଼ି। ଆଚ୍ଛା, ସିଲ୍କ ଧଡ଼ି ଏ। ଦେଖୁନ୍, ରାମା ଗ୍ରୀନ୍ ଆଉ ଲାଲ କଲରରେ ଶାଢ଼ୀଟା ହେଇଛେ। ଏଟା 3200 ଟଙ୍କା। 3200 ଟଙ୍କା। ଇଥି ବ୍ଲାଉଜ ପିସ୍ ଆଏବା? ବ୍ଲାଉଜ ପିସ୍ ଆସିଯିବା। ଆଚ୍ଛା, ଦେଖୁନ୍, ଇଥି ବ୍ଲାଉଜ ପିସ୍ ମିଲବା, ପୁରା କାମ ଦେଖି ପାରୁଛନ୍। ନେକ୍ସଟ ଆର୍ ଗୁଟେ ଦେଖୁନ୍, ୱାଓ, ଟି ବ୍ଲୁ ଆଣ୍ଡ ରେଡ୍ରେ ଅଛେ। ଦେଖୁନ୍, କେନ୍ତା ଡିଜାଇନ ହେଇଛେ। ଆଚ୍ଛା, ମୁହଁଟା ଦେଖଲା। 3400। ବଡି ସାଇଡ୍ ଦେଖୁନ୍, 3400। ହଁ। ଦେଖୁନ୍, ତ ଆଜ୍ଞା, ଆପଣ ଯେନ୍ ଦାମ ବତଉଛନ୍, ଇଥୁ ଫେର୍ କିଛି କମ୍ ହେବା କି ଫାଇନାଲ ହେ? ନାଇଁ, ଏଟା ପୁରା ଫାଇନାଲ ହେ। ଫାଇନାଲ ଦାମ ହେ। ହଁ, ଫାଇନାଲ ଦାମ ହେ ଏଟା। ଠିକ୍। ଦେଖୁନ୍, ମେରୁନ୍ ଶାଗୁଆ, 3400। 3400। ଦେଖୁନ୍, ସମାନ ଡିଜାଇନ ରହୁଛେ, ଖାଲି କଲର ଅଲଗା ରହୁଛେ, ଦାମ ବି ସମାନ ରହୁଛେ। ତ ତିନିଟା କଲର ଏଇଟା। ତିନିଟା କଲର। ଦେଖୁନ୍, ଇ ଗୁଟେ ଡିଜାଇନରେ ତିନିଟା ଭେରାଇଟି ଆପଣଙ୍କୁ ମିଲୁଛେ ସମାନ ଦାମରେ। ନେକ୍ସଟ ଦେଖୁନ୍, ଗୁଟେ ୟୁନିକ୍ ଡିଜାଇନରେ ଆସୁଛେ। ଏଟା ବି 3400। 3400 ଟଙ୍କା। ବଢ଼ିଆ ଲାଗୁଛେ। ନେକ୍ସଟ ଦେଖମା, ଆରେ ୱାହ, ସାଇନିଂ କଲେକ୍ସନ। ଦେଖୁନ୍, ସାଇନିଂ କଲେକ୍ସନ। 3400। ମାତ୍ର 3400 ଟଙ୍କାରେ ସାଇନିଂ ଶାଢ଼ୀ। ହଁ, 3400। କେ ଏକ ନମ୍ବର। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖମା। ଏଟାର ଆଉ ଗୁଟେ କଲର। ଆଚ୍ଛା, ଇ ଡିଜାଇନରେ? ଇ ଡିଜାଇନରେ। ଆଚ୍ଛା, 3400 ଟଙ୍କା। ହଁ, ଏଟା 3400। ଦେଖୁନ୍, 3400 ରେଞ୍ଜରେ ଆପଣମାନଙ୍କୁ ମିଲୁଛେ। ଦୁଇଟା ଚଏସ୍ ଅପସନ୍ ରହୁଛେ, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସେ ଶାଢ଼ୀ ଆପଣମାନେ ଘିନି ପାରବେ। 3400 ରେଞ୍ଜ ବତେଇଛନ୍। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ୍। 3500। 3500। ଆରେ ବାହ, ଡିଜାଇନ ଦେଖୁନ୍, ଗୁଟେ ନୂଆ ନୂଆ କଲେକ୍ସନ ଆଜି ଆମକୁ ଦେଖବାକେ ମିଲୁଛେ। ତ ଆଜ୍ଞାକର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ମୋବାଇଲ ନମ୍ବର, ହ୍ୱାଟ୍ସଆପ୍ ନମ୍ବର ଆଉ ଆଡ୍ରେସ ମେନସନ କରାହେଇଛେ। ହେଇ ସମାନ ଦାମ? ସମାନ ଦାମ। ସମାନ ଦାମ। ଆଚ୍ଛା, ଦୁଇଟା ଚଏସ୍ ଅପସନ୍ ମିଲୁଛେ ଇ ଗୁଟେ ଡିଜାଇନରେ। ଦେଖୁନ୍ ପୁରା ଶାଢ଼ୀ ଡିଜାଇନ। ତ ଏନ୍ତେ ହିଁ ଆମେ ଗୁଟ ଗୁଟ କରି ସବୁ ଭେରାଇଟି ଦେଖମା। 3700। ମାତ୍ର ମାତ୍ର 3700। ଦେଖୁନ୍, ଇ ସବୁଥି ବ୍ଲାଉଜ ପିସ୍ ରହେବା ତ ଆଜ୍ଞା? ବ୍ଲାଉଜ ପିସ୍ ଆସବା। ଆଚ୍ଛା, ଇ ସବୁଥି ବ୍ଲାଉଜ ପିସ୍ ରହେବା। ଠିକ୍। 37। ଦେଖୁନ୍, ପଦମ ଫୁଲ ଶାଢ଼ୀ, ତାହେଲେ ଆଜ୍ଞା ଇଥି 100 ଟଙ୍କା କମଲା। 37, 3700 ଟଙ୍କା, 3800 ଟଙ୍କା ଥିଲା, ବଡ଼ା ତରସରେ 100 ଟଙ୍କା କମିଛେ, ୱାର୍ଲଡ ଫେମସ୍ କଲେକ୍ସନ ଏ। ଦେଖୁନ୍। 37। ଇଟା ବି 3700 ଟଙ୍କା ପଡ଼ବା। ଦେଖି ପାରୁଛନ୍, ସବୁଠାନୁ ରେମୁଣ୍ଡା ଗାଁରେ ଆମକୁ ପୁରା ୟୁନିକ୍ କଲେକ୍ସନ ମାନେ ଦେଖବାକେ ମିଲୁଛେ। 4000। ଦେଖୁନ୍, 4000 ଟଙ୍କା। ତ ଆପଣମାନେ ଆଜ୍ଞାକରନୁ ଅନଲାଇନ ଥି ବି ଘିନି ପାରବେ ଆର୍ ଅଫଲାଇନ ଥି ବି ଘିନି ପାରବେ, ଦୁହି ସୁବିଧା ଇନେ ଆଭେଲେବଲ୍ ଅଛେ। Double colour. Double colour, ପଟା ଡିଜାଇନ ବୋଲ, ନାଇଁ? ଆଚ୍ଛା, କେତେ ଲଗାବି ଇଟା? 4000 ଲେଖା ଏଟା। 4000 ଟଙ୍କା। ଇ ସବୁଥି ବ୍ଲାଉଜ ପିସ୍ ଆଏବା। ତ ଦେଖମା ଆଉ କେନ୍ତା ଡିଜାଇନ ବାହାରିବା। ଦେଖୁନ୍ ଇ କଲେକ୍ସନ। 4400। ହଁ, 4400। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଆଜ୍ଞା ଘରେ ଦେଖେଇଛନ୍, ଆପଣମାନେ ଦେଖି ପାରୁଛନ୍, ପୁରା ମନକେ ଲୁଭେଇ ନଉଛେ। ନେକ୍ସଟ ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ। 4200। 4200। ୱାଓ, ଦେଖୁନ୍, 4200 ଟଙ୍କାର କଲେକ୍ସନ। ମିଲନ ସପ୍ଟାର ବାନ୍ଧ ପଡ଼ିଛେ, ଠିକ୍, 4200 ରେଞ୍ଜ ରଖିଛନ୍। ଆର୍ ଇ କଲେକ୍ସନ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଭଲସେ ଆପଣମାନେ ଦେଖବେ। ମୁଇଁ ଆପଣଙ୍କୁ ସ୍ଲୋ ମୋସନ ହିସାବେ ଦେଖଉଛେଁ। ଦାମ ନାଇଁ ବତଲେ ଆଜ୍ଞା? ଏଟା 4000 ଟଙ୍କା। 4000 ଟଙ୍କା। ତ ସବୁ ଶାଢ଼ୀର ଦାମ ଆପଣମାନଙ୍କୁ କ୍ଲିୟର କରା ହଉଛେ। 4000। ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ 4000 ପଡ଼ବା। ତ ଯେନ୍ ଶାଢ଼ୀ ଆପଣମାନଙ୍କର ବଜେଟରେ ଆସୁଛେ, ସେ ଶାଢ଼ୀ ଆପଣମାନେ ଜଲଦି ଜଲଦି ପରଚେସ୍ କରୁନ୍। ତ ଦେଖୁନ୍, ପୁରା ଧଡ଼ି କାମ। ତ ମୁଇଁ ଆଇଲା ବେଲେ ଆଜ୍ଞାକର ଘରେ ହେନ୍ତେ ଚାର୍ ପାଞ୍ଚଟା କଷ୍ଟମର ଅଲରେଡ଼ି ଥିଲେ, ମାନେ ଆପଣମାନେ ଦେରି କରବେ ତ ଫେର୍ ମିଲବାଟା ମୁସ୍କିଲ ହେବା। 4200 ଏଟା। 4200 ଟଙ୍କା। ତ ଦେଖମା, ଦେଖୁନ୍ କଲେକ୍ସନ ଦେଖୁନ୍, ଇ ସବୁ ଆଜି ଆମେ ଗୁଟେ ଭିଡିଓରେ କଭର କର୍ମା। ଦେଖୁନ୍ ଇ ଡିଜାଇନ କେତେ? 3800। 3800 ଟଙ୍କା, 3800। ଆଜ୍ଞା, ଇ ମିଲନ ସପ୍ଟାରେ ବକ୍ସ ଡିଜାଇନ ଯେ ହେଇଛେ, ହଁ। ଇଥି ବ୍ଲାଉଜ ପିସ୍ ମିଲବା କି ନି? ହଁ, ମିଲିଯିବା। ଆଚ୍ଛା, ଇଥି ବି ବ୍ଲାଉଜ ପିସ୍ ମିଲବା? ମିଲବା। क्या बात है, ମସ୍ତ ଲାଗୁଛେ। ଦେଖୁନ୍, ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। 5000। 5000 ଟଙ୍କା। ଆଚ୍ଛା, ଇଟା ପାଟ ଧଡ଼ି ଏ ନାଇଁ? ପାଟ ଧଡ଼ି। ପାଟ ଧଡ଼ି ଏ। ଦେଖୁନ୍, ମିଲନ ସପ୍ଟାରେ ମାଛ ଡିଜାଇନ ହେଇଛେ। ଦେଖିପାରଲେ, 5000 ରେଞ୍ଜ ଆଜ୍ଞା ଘରେ ରଖିଛନ୍। ବହୁତ ଜୋରସୋର ଚଲୁଛେ ଇ କଲେକ୍ସନଟା। ଆରେ ରେ ରେ, ଦେଖୁନ୍, ପୁରା ନୂଆ ଡିଜାଇନଟେ ଆଜ୍ଞା ଘରେ ଦେଖେଇଛନ୍। ସ୍ପେଶାଲି ଇ ଶାଢ଼ୀଟା ମୁଇଁ ପହେଲା ଦେଖୁଛେଁ। ଯଦି ଆପଣମାନେ କେନ୍ସି ଠାନେ ଦେଖିଛନ୍ ତ କମେଣ୍ଟ କରି ଜଣାବେ। ଇଟା 5000। ଦେଖୁନ୍, ଇଟା ବି ପାଟ ଧଡ଼ିରେ ଆସୁଛେ। ତ ଯେନ୍ ଶାଢ଼ୀ ଭଲ୍ ଲାଗୁଛେ ଆପଣମାନେ ଫଟୋ ରଖବେ, ଭୁଲବେ ନାଇଁ। 4800। କେତେ? 4800। 4800। ଦେଖୁନ୍, 3D work ସାଙ୍ଗେ ଡବଲ ମୟୂରୀ। ଦେଖିପାରଲେ, ଦାମ ବି ଜାନଲେ, 4800 ବତାଲେ ଆଜ୍ଞା ଘରେ। ଆର୍ ଦେଖୁନ୍, ଆର୍ ଗୁଟେ ଭେରାଇଟି। 5000। ୱାଓ, ଦିଲ ଖୁଶ ହେଇଗଲା ଆଜି ରେମୁଣ୍ଡାରୁ ନୂଆ ନୂଆ କଲେକ୍ସନ ମାନେ ଦେଖିକିରି, ଆଉ ଦାମ ବି ପୁରାପୁରି ରିଜନେବଲ ବତଉଛନ୍। ନାଇଁ ଶୁନି ପାରଲି ଆଜ୍ଞା, ଇ ଶାଢ଼ୀ ଦାମ? ତାର 5000 ଟଙ୍କା। 5000 ଟଙ୍କା, ଠିକ୍। ସାଇନିଂ ବର୍ଡର ଅଛେ, ମାଛ ଫୁଲ। ଆଚ୍ଛା, ଦେଖୁନ୍, ସାଇନିଂ ବର୍ଡର ଆଉ ମାଛ ଫୁଲ। ମାଛ ଫୁଲ ନାଇଁ କେଁ? ହଁ। ଦେଖୁନ୍, ମାଛ ଆଉ ଫୁଲ, ଠିକ୍। ତ ଇହାଦେ ଆମେ ଆଉ ଟିକେ ଉଞ୍ଚା ଦାମରେ ଭେରାଇଟି ମାନେ ଦେଖମା। ଦେଖୁନ୍, ଥାନ ଶାଢ଼ୀ ଆଜ୍ଞା ଇଟା? ଥାନ ଶାଢ଼ୀ ମାନେ ଏଟା ଟିକେ କମ୍ କମ୍ ର ଏଟା। କମ୍ କମ୍ ରେ ନାଇଁ? ଦୁଇଟା ଦେଖେଇ ଦଉଛେ, ଉଞ୍ଚା ଦାମର ଫେର୍ ଦେଖାମି। ଆଚ୍ଛା, ଦେଖୁନ୍, ସବୁଠାନେ ଆମେ ଥାନ ଶାଢ଼ୀ ଦେଖୁଛୁଁ, ହେଲେ ଇ ଡିଜାଇନଟା କାହିଁ ଦେଖି ନାଇଁ ଥିଲା? ମାତ୍ର 2800। ମାତ୍ର 2800। ହଁ। ଆଜ୍ଞା, ବ୍ଲାଉଜ ପିସ୍ ପକ୍କା ହେବା ତ? ହଁ, ପକ୍କା ଆସବା ଏଟା। ଠିକ୍। Blouse piece. ମାତ୍ର 2800 ଟଙ୍କାରେ ବ୍ଲାଉଜ ପିସ୍ ବାଲା ଶାଢ଼ୀ। ଆର୍ ଦେଖୁନ୍ ଡିଜାଇନ। 2800। ମାତ୍ର 2800। 2800 ଟଙ୍କା। ଡିଜାଇନ ଦେଖୁନ୍, ମାନେ 3500, 4000 ଟଙ୍କାର ଶାଢ଼ୀର ଡିଜାଇନ ହେଇଛେ। 2800। ଦେଖୁନ୍, ଇଟା 5000 ଟଙ୍କାର ଶାଢ଼ୀର ଡିଜାଇନ ହେଇଛେ, ମାତ୍ର 2800 ଟଙ୍କା ରେଞ୍ଜ ବତଉଛନ୍। ଦେଖୁନ୍। 3000। ନୀଲିରେ ଲାଲ ଟେରାକୋଟା ଡିଜାଇନ ସାଙ୍ଗେ ମାତ୍ର ମାତ୍ର 3000 ଟଙ୍କା। ତ ଇ ହିସାବେ ଆପଣଙ୍କୁ ଡିଜାଇନ ପୁରା ଫୁଲ୍ ଶାଢ଼ୀରେ ମିଲବା। ଦେଖୁନ୍। 3000 ଟଙ୍କା। 3000 ଟଙ୍କା ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ ଦେଖୁନ୍। ତ ବିହାଘରିଆ ଲାଗି ସବୁଠାନୁ ବେଷ୍ଟ କଲେକ୍ସନ ମାନେ ଗିଫ୍ଟ ଦେବା ଲାଗି, ଇଟା ବି 3000? 3000। ବାପରେ, ବନେ ସୁନ୍ଦର ଲାଗୁଛେ। ଆଉ କାମ ଦେଖି ପାରୁଛନ୍ କେତେ ସାରା ହେଇଛେ, ମାତ୍ର 3000। ଦେଖୁନ୍ ଶାଢ଼ୀ। ନେକ୍ସଟ ଦେଖମା କେନ୍ତା ଡିଜାଇନ ମାନେ ବାହାରିବା। ଆରେ ବାହ! 3400। 3400। ଦେଖୁନ୍ କେନ୍ତା ଡିଜାଇନ ହେଇଛେ, ପୁରା ଭଲସେ ଦେଖୁନ୍, 3400 ଟଙ୍କା। ତ ଆଜି ପୁରା ସରପ୍ରାଇଜିଂ ହେଇଗଲା, ମାନେ ରେମୁଣ୍ଡାରୁ ବହୁତ ନୂଆ ନୂଆ କଲେକ୍ସନ ମିଲୁଛେ। ଏଟା 3200। 3200 ଟଙ୍କା। ଦେଖୁନ୍, ସି ଗ୍ରୀନ୍ ଆଣ୍ଡ ରେଡ୍‌ରେ ଶାଢ଼ୀ ହେଇଛେ। ତ ସବୁ ଶାଢ଼ୀର ଆଞ୍ଚଲ ଫଟୋ ମିଲବା, ଆଜ୍ଞାକୁ ଆପଣମାନେ ମେସେଜ କରବେ। ଦେଖୁନ୍ ଇ କଲେକ୍ସନ, ଦେଖୁନ୍ କେନ୍ତା କାମ ହେଇଛେ। ମିଲନ ସପ୍ଟାରେ ବକ୍ସ ଡିଜାଇନ, ତାର ଭିତରେ ଝୁଟି, ଆର୍ ତାର ଉପରେ ଦେଖୁନ୍ 3D work. କେତେ ବୋଇଲେ? ଏଟା 3500। 3500 ଟଙ୍କା। ଦେଖୁନ୍, ଦନାଦନ ଦନାଦନ ହିସାବେ ଭେରାଇଟି ମାନେ ଆସୁଛେ। ଆରେ ୱାହ, ଦେଖୁନ୍ ଡିଜାଇନ। ଆଜ୍ଞା, ଏଟା ମୟୂରୀ ପଙ୍ଖ ପ୍ୟାଟର୍ନ କେଁ ଏଟା? ହଁ, ଏଟା ବେଲୁନ ଡିଜାଇନ। ବେଲୁନ ଡିଜାଇନ ନାଇଁ? ହଁ, ହଁ। ଆଚ୍ଛା, ଆଚ୍ଛା, କେତେ ଲଗାବେ? ଏଟା 3500 ଟଙ୍କା। 3500 ଟଙ୍କା। ବଢ଼ିଆ ଲାଗଲା, ବେଲୁନ ପ୍ୟାଟର୍ନ ସମ୍ବଲପୁରୀ ଶାଢ଼ୀ ପହେଲା ଦେଖବାକେ ମିଲଲା। ଆର୍ ଇଟା ଦେଖୁନ୍, ଇଏ 2800 ଏଟା। ମାତ୍ର 2800 ଟଙ୍କା। ଦେଖୁନ୍, ତ ଆପଣମାନେ ପକ୍କା କମେଣ୍ଟ କରି ଜଣାବେ, ଆପଣମାନେ ନେକ୍ସଟ ଭିଡିଓରେ ଆଜ୍ଞା କୋନୁ ପାଟ ଶାଢ଼ୀ ଦେଖବାକେ ଚାହୁଁଛନ୍ କି ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ ଦେଖବାକେ ଚାହୁଁଛନ୍। ଦେଖୁନ୍, 2800। ମାତ୍ର 2800, ମାତ୍ର 2800 ଟଙ୍କା। ଦେଖୁନ୍, ସମସ୍ତେ ଆରାମସେ ଘିନିକିରି ନେଇ ପାରବେ। 2800। ଦେଖୁନ୍, ଇ ଶାଢ଼ୀ ବି ଆପଣମାନଙ୍କୁ 2800 ଟଙ୍କା ପଡ଼ବା। ଦେଖୁନ୍, ପୁରା କମ୍ କମ୍ ଦାମରେ ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ। 2800। ୱାଓ, ଦେଖୁନ୍, ମାତ୍ର 2800 ଟଙ୍କା, ପୁରାପୁରି ନୂଆ ଡିଜାଇନ ହେ। ଦେଖୁନ୍, କେନ୍ କିସମେ କାମ ହେଇଛେ। ଇଟା ବି 2800। 2800। ୱାଓ, ଦେଖୁନ୍, ଯେନ୍ ଡିଜାଇନ ଆମେ ଏବ୍ ତଲେ କେନ୍ସି ଭିଡିଓରେ ଦେଖି ନାଇଥିଲା, ସେନ୍ତା ଡିଜାଇନ ଆଜି ଇ ଭିଡିଓରେ ଆମକୁ ଦେଖବାକେ ମିଲୁଛେ। ଇ ସବୁ ଆଜ୍ଞା 2800। 2800 ଏଟା। क्या बात है! ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆର୍ ଦେଖୁନ୍, ଇ ଶାଢ଼ୀ ଅରେଞ୍ଜ ଆଉ ରେଡ୍ ଆର୍ ବ୍ଲାକ୍ ଆର୍ ହ୍ୱାଇଟ୍। ଏଟା 3000 ଟଙ୍କା ଆସବା। 3000। 3000 ଟଙ୍କା। 3000 ଟଙ୍କା। ତ ଆପଣମାନେ ଦେଖି ପାରୁଛନ୍, ଦେଖୁନ୍, ଦେଖୁନ୍, କେତେ କଲେକ୍ସନ ମାନେ ଗଲାନ। ଦେଖୁନ୍, ଇ କଲେକ୍ସନ। ଆମେ କମ୍ ଦାମର କେତେଟା ଦେଖେଇଦେମା। ଆଜ୍ଞା, ଡବଲ ଧଡ଼ି ତ ସବୁଠାନେ 5000 ଶୁନବାକେ ମିଲୁଛେ ସୂତା ଉପରେ। ଦେଖୁନ୍, 4000 ଟଙ୍କା ପଡ଼ବା। ଆମକୁ ଇନୁ 4000 ଟଙ୍କାରେ ମିଲବା। ହଁ, 4000 ଟଙ୍କା। ଦେଖୁନ୍, କେନ୍ତା କାମ ହେଇଛେ। 4000 ବତାରେ ଆଜ୍ଞା ଘରେ। ଆର୍ ଦେଖୁନ୍ ଇ କଲେକ୍ସନ। ଏଟା 4500 ଆସବା। ନେଭି ବ୍ଲୁ ଆଉ ମାନେ କାଣା ଡାର୍କ କଫି। ହଁ। କେତେ ଲଗାବେ? ଏଟା 4500 ଟଙ୍କା। 4500 ଟଙ୍କା। ଡିଜାଇନ ମାନେ ଆପଣମାନେ ଭଲସେ ଦେଖୁନ୍ କେନ୍ତା ହେଇଛେ। ଦେଖି ପାରଲେ? 4500। 4800? 45। 4500 ଟଙ୍କା। ଦେଖୁନ୍, 5000 ନୁ ଟଙ୍କାଟେ ଶସ୍ତାରେ କାହିଁ ମିଲବାର୍ ନାଇଁ। ଦେଖୁନ୍, ଇ ସୂତା ଧଡ଼ି, ଡବଲ ଧଡ଼ି, ଇନେ ମିଲୁଛେ 4500 ଟଙ୍କାରେ। 5000। ଦେଖୁନ୍, ଇଟା ସିଲ୍କ ଧଡ଼ି ଏ। ଦେଖୁନ୍, ସିଲ୍କ ଧଡ଼ି ଏ, 5000 ଟଙ୍କାରେ ଆସୁଛେ ଡବଲ ଧଡ଼ି ଉପରେ। ଦେଖୁନ୍, ପୁରା ଶାଢ଼ୀର କାମ ଦେଖି ପାରୁଛନ୍, କ୍ୱାଲିଟି ସହିତ ଆପଣଙ୍କୁ ପୁରା କମ୍ ଦାମରେ ଇନୁ ମିଲୁଛେ। 5000। ଦେଖୁନ୍, 5000 ଟଙ୍କାରେ ପୁରା ହେଭି କଲେକ୍ସନ ଏ। ପୁରା ଭଲସେ ଦେଖୁନ୍, 5000 ଟଙ୍କାରେ। ବିଶ୍ୱାସ ନାଇଁ କଲେ ବି ସତ୍ ଏ, ଯେନ୍ ଶାଢ଼ୀ ଦେଖୁଛନ୍, ଯେନ୍ ଦାମ ଶୁଣୁଛନ୍, ହେଟା ହିଁ ସତ୍ ଏ। 5000। ଦେଖୁନ୍, 5000 ଟଙ୍କାରେ କଲେକ୍ସନ ଦେଖୁନ୍, 5000 ଟଙ୍କାରେ। କାମ ଦେଖି ପାରୁଛନ୍ କେତେ ହେଭି ହେଇଛେ। ଆପଣମାନେ ଇ ଶାଢ଼ୀ 6000 ଟଙ୍କାରେ ଦେଖୁଥିବେ, ସିଲ୍କ ଧଡ଼ି, ମାଛ ଧଡ଼ିରେ। ହେଲେ ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀଟା ମିଲୁଛେ 5000 ଟଙ୍କାରେ। ତ ଦେଖୁନ୍, ଇହାଦେ ଆପଣଙ୍କୁ ଆଉ ଟିକେ ଉଁଚା ଦାମରେ ଭେରାଇଟି ମାନେ ଦେଖବାକେ ମିଲବା, ଡବଲ ଧଡ଼ି ଉପରେ, ନାଇଁ ଆଜ୍ଞା? ହଁ। ଦେଖୁନ୍, 6000 ଟଙ୍କା। ଦେଖୁନ୍ କଲେକ୍ସନ ଦେଖି ପାରୁଛନ୍, ମସ୍ତ ମସ୍ତ କଲେକ୍ସନ ଆଜି ଦେଖବାକେ ମିଲୁଛେ। ଦେଖୁନ୍, ଇ ସବୁ ଆପଣମାନଙ୍କୁ ପଡ଼ବା 6000 ଟଙ୍କା। ତ ଆଜ୍ଞାକର ସାଙ୍ଗେ ଯୋଗାଯୋଗ କରବାର୍ ଲାଗି, ଶାଢ଼ୀ ମାନେ ପରଚେସ୍ କରବାର୍ ଲାଗି ସବୁ କିଛି ଡିଟେଲ୍ସ ମୁଇଁ ମେନସନ୍ କରିଦେଇଛେଁ ଡେସ୍କ୍ରିପସନ୍ ଆଣ୍ଡ ମୋବାଇଲ ଡିସପ୍ଲେରେ। ଆପଣମାନେ ଡାଇରେକ୍ଟ ଯୋଗାଯୋଗ କରୁନ୍, ପୁରା ହ୍ୟାଣ୍ଡ ଟୁ ହ୍ୟାଣ୍ଡ ଘିନୁନ୍। ଇ ସବୁ ଆପଣମାନେ ପାଇଯିବେ ମାତ୍ର 6000 ଟଙ୍କାରେ। ଦେଖୁନ୍। ଯୁଡ଼େ କଲର ଅଛେ ଏତାର। ଆଚ୍ଛା। ଯୁଡ଼େ କଲର। ଦେଖୁନ୍, ଇ ଡିଜାଇନରେ ଦୁଇଟା କଲର ଅଛେ, ଆର୍ ଆପଣଙ୍କୁ 6000 ଟଙ୍କାରେ ହିଁ ମିଲି ଯାଉଛେ। ଠିକ୍। ଆର୍ ଦେଖୁନ୍, ଇ ଶାଢ଼ୀଟା। ଏତାର ଚାରଟା କଲର ଅଛେ। ଚାରଟା କଲର। ଇ ଡିଜାଇନରେ ଚାରଟା କଲର? ଚାରଟା କଲର। ବହୁତ ଜୋରସୋର ଚଲିଛେ ଇହାଦେ ଇ ଡିଜାଇନ ଉପରେ ସମ୍ବଲପୁରୀ ଶାଢ଼ୀ। ଏତାର ଚାରଟା କଲର। ଆଜ୍ଞାକରନେ ଇ ଗୁଟେ ଡିଜାଇନରେ ଚାରଟା ଭେରାଇଟି ଅଛେ। ଦେଖୁନ୍, ଇ ସବୁ ଆପଣମାନେ ପାଇବେ ଆଜ୍ଞା 6000 ନୁ ଅଧିକା କି 6000? 6000। 6000 ଟଙ୍କା ନି? 6000। ଆଚ୍ଛା ଆଜ୍ଞା, ଆମକୁ ଟିକେ କ୍ଲିୟର କରିଦେବେ ଶିପିଂ ଚାର୍ଜେସ୍ ବାବଦରେ ଟିକେ। ଶିପିଂ ଚାର୍ଜଟା ଆମର ଫ୍ରି ରଖିଛୁ 3000 ନୁ ଉପରକେ। ଆଚ୍ଛା। ଆଉ 3000 ଭିତରେ ଆମର ଶିପିଂ ଚାର୍ଜ ଲାଗୁଛେ। ଲାଗୁଛେ। ହଁ। ତ ସେଟା ଜାଗା ଜାନିକରି ବୋଲ। ହଁ, ଜାଗା ଜାନିକରି ଶିପିଂ ଚାର୍ଜ ନେସୁ। ରହେବା। ହଁ। ଠିକ୍। ତ କେତେ କାଣା ପଡ଼ବା ସେ ଜିନିଷଟା ଆପଣମାନେ ଆଜ୍ଞାକର ସହିତ ଫୋନରେ ଯୋଗାଯୋଗ କରବେ। ଦେଖୁନ୍, ସୁମତି କଲର ସାଙ୍ଗେ ଲାଲ, ଇଟା ବି ଆପଣଙ୍କୁ ପଡ଼ବା 6000। 6000 ଟଙ୍କା। ଡିଜାଇନ ଦେଖୁନ୍ କେତେ ଭେରାଇଟି ମିଲୁଛେ। ରାମା ଗ୍ରୀନ ଆଉ ନୀଲି ତ ତାର ପରଫେକ୍ଟ କମ୍ବିନେସନ ହେ। ଇଟା ବି ଆପଣଙ୍କୁ ପଡ଼ବା 6000। ଇ ସବୁ ଯାହା ଦେଖୁଛନ୍ ସବୁ 6000ରେ ଆପଣମାନେ ପାଇଯିବେ। ଡିଜାଇନ ଦେଖୁନ୍, ଏତଲକ୍ ଏନ୍ତା ପ୍ୟାଟର୍ନ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ, ମୁଇଁ 100% ଗ୍ୟାରେଣ୍ଟି ଦେଇକରି କହୁଛେଁ, ଆପଣଙ୍କୁ ହେଇ 6000 ଟଙ୍କାରେ ହିଁ ମିଲବା। ଦେଖୁନ୍, ଟି ବ୍ଲୁ ଆଉ ରେଡ୍ କଲର କମ୍ବିନେସନ ଦେଖୁନ୍, 6000 ରେଞ୍ଜରେ ଆସୁଛେ। ଦେଖିପାରୁଛନ୍ ଡବଲ ଧଡ଼ି। ଆର୍ ଦେଖୁନ୍ ଇ ଶାଢ଼ୀଟା, ୱାଓ, ବଢ଼ିଆ ଲାଗୁଛେ। ଆନିମଲ ଡିଜାଇନ ଦେଖୁନ୍, ପେପର ଡିଜାଇନରେ ବହୁତ ଚଲୁଛେ ଇହାଦେ, ବହୁତ ପସନ୍ଦ କରୁଛନ୍। ଦେଖୁନ୍, ଇ ସବୁ ଯାହା ଦେଖୁଛନ୍ ସବୁ 6000ରେ ଆସୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ମେହେନ୍ଦି ଧଡ଼ି। ଆରେ ୱାହ, ମେହେନ୍ଦି ଧଡ଼ି ବହୁତ ବଢ଼ିଆ ଲାଗୁଛେ। କାମ ଦେଖୁନ୍, ହାତୀ ଗାଡ଼ି, ଶଗଡ଼ ଗାଡ଼ି, ଘୋଡ଼ା ଗାଡ଼ି, ଲଙ୍ଗଲ ହେଇଛେ, ଆର୍ 6000 ରେଞ୍ଜରେ ଆସୁଛେ। ୱାଓ, ଇ ଶାଢ଼ୀ ଦେଖୁନ୍ ଆଜ୍ଞା, ଇଥି ତ ଅଧିକା କାମ ହେଇଛେ ଇଟା। ତାର ଗୁଟେ ରେଟ୍ ହେ। ହେଇ ଗୁଟେ ରେଟ୍ ଆଏବା। ହଁ, ଦେଖୁନ୍, 6000 ରେଞ୍ଜରେ ହିଁ ଆସିଯିବା। ତ ଆଜ୍ଞା, ଏଥର ଟାଇମିଂ କେନ୍ତା ରଖିଛନ୍ କି ଯେତେବେଲେ ଆଇଲେ ବି ଚଲୁଛେ? ଯେତେବେଲେ ଆସଲେ ବି ଚଲବା। ଆଚ୍ଛା, ଠିକ୍। ତ ଆପଣମାନେ ଯେତେବେଲେ ଆଇଲେ ବି ଚଲବା, ବାକି ଫୋନ୍ କରିକିରି ଆଇବେ ତ ଆପଣଙ୍କୁ ସୁବିଧା ହେବା, ନାଇଁ କେଁ? ହଁ, ସୁବିଧା। ଠିକ୍। ଦେଖୁନ୍, ତ ଯଦି ଆପଣମାନେ ବାଟେ ଘାଟେ ଆଇଲା ବେଲେ ଅସୁବିଧା ହେବା, ବାଟ ଘାଟ ନାଇଁ ପାଇବେ, ତ ଆଜ୍ଞାକୁ ଫୋନ୍ କରବେ, ନମ୍ବର ଦିଆ ହେଇଛେ, ଆଜ୍ଞା ଘରେ ଆପଣଙ୍କୁ ବାଟ ଘାଟ ବତାବେ। ଦେଖୁନ୍, ଇ ସବୁ ଆପଣମାନେ 6000 ରେଞ୍ଜରେ ପାଇଯିବେ। ଭେରାଇଟି ମାନେ ଆପଣମାନେ ଦେଖିପାରୁଛନ୍ କେତେ ସାରା ଅଛେ, ଦେଖିପାରୁଛନ୍ ଟରକ ଟରକ ବାଟେ ଅଛେ। ଦେଖୁନ୍, ଟେରେନ୍ ବାଟେ ଖାଲି ଡବଲ ଧଡ଼ି ମାନେ ଅଛେ। ଦେଖୁନ୍, ଯାହାକେ ଯେତେ ନେଇ ନେଇ ଅଥା ହେଇଯିବେ, ଫେର୍ ବି ଆଜ୍ଞାକରନେ ଡବଲ ଧଡ଼ି ଭେରାଇଟି ମାନେ ସରେ ନାଇଁ। ଦେଖୁନ୍, କେନ୍ କିସମର କଲର ଦରକାର, କେନ୍ କିସମର ଡିଜାଇନ ଦରକାର, ଯେନ୍ଟା ବି ନେବେ 6000 ଟଙ୍କା। ତ ଆଜ୍ଞା, ପୁରା 6000 ବେଲେ ପୁରା 6000, କିଛି କମ୍ ବେଶୀ ନାଇଁ ହୁଏ? କିଛି କମ୍ ବେଶୀ ନାଇଁ ହେ। ପୁରା ଫିକ୍ସ ହେ। ଘରକେ ଯଦି ଆସବେ, ଯଦି ମାନେ ଚାରଟା ପାଞ୍ଚଟା ଯଦି ନେବେ ବେଲେ ଟିକେ। ଆଚ୍ଛା, ମାନେ ବଲ୍କ ହିସାବେ ନେଲେ କିଛିଟା କମ୍ କରିଦେବେ? ହଁ, କିଛି। ଆଚ୍ଛା, ଠିକ୍। ତ ବାକି ସବୁ ଶାଢ଼ୀ ଦାମ ଫିକ୍ସ ହେ? ପୁରା ଫିକ୍ସ। ବାକି ଆପଣମାନେ ଯଦି ମୁଟା ମୁଟି ହିସାବେ ନେବେ, ବିହାଘରିଆ ଲାଗି କି ବଲ୍କ ହିସାବେ ନେବେ, ତ କିଛିଟା ଆପଣମାନଙ୍କୁ ଡିସକାଉଣ୍ଟ ହେଇଯିବା। ଠିକ୍, ଦେଖୁନ୍, ରାମା ଗ୍ରୀନ ଆଉ ରେଡ୍। ଆରେ ୱାହ, ଦେଖୁନ୍, ଇଟା ବି ଆପଣମାନେ ପାଇବେ 6000 ଟଙ୍କାରେ। ଆଜ୍ଞା, ଇଟା କାଣା ସୂତା ବାହାରିଛେ ଇଟା? ହେଟା କାନି ହେଟା, ବ୍ଲାଉଜ ପିସ୍‌ର କାନି ହେଟା ବାହାରି ଯାଇଛେ। ଆଚ୍ଛା, ସେଟା କିଛି ନାଇଁ, ନର୍ମାଲ ହେ ବୋଲ। ନର୍ମାଲ ହେ। ଠିକ୍ ହେ, ଠିକ୍ ହେ। ଦେଖୁନ୍, କଲେକ୍ସନ ଭେରାଇଟି ମାନେ। ଆଜ୍ଞା, ଇ ଡବଲ ଧଡ଼ିରେ ବି ବ୍ଲାଉଜ ପିସ୍ ଆଏବା ତ? ହଁ, ସବୁନୁ ଆସବା ବ୍ଲାଉଜ ପିସ୍। ଆଚ୍ଛା, ଲମ୍ବା ପୁରା ଆସବା ତ? ଲମ୍ବା ପୁରା ଫୁଲ୍ 12 ହାତ ଆସବା। ଫୁଲ୍ 12 ହାତ, ଦେଖୁନ୍। ବ୍ଲାଉଜ ପିସ୍‌କେ ଛାଡ଼ିକରି 12 ହାତ ଆସବା। ବ୍ଲାଉଜ ପିସ୍‌କେ ଛାଡ଼ିକରି 12 ହାତ? 12 ହାତ ଆସବା। ଆଚ୍ଛା, ମାନେ 14 ହାତ ପୁରା ହେଇଯିବା? 14 ହାତ ହେଇଯିବା। ଠିକ୍, ଦେଖୁନ୍, ଇ ସବୁ ଆପଣମାନେ ପାଇଯିବେ 6000 ଟଙ୍କାରେ। ଭେରାଇଟି ଦେଖୁନ୍। ତ ଇ ନୂଆଖାଇ ଆଉ ବିହାଘରିଆ ଲାଗି ସବୁଠାନୁ ବେଷ୍ଟ କଲେକ୍ସନ ହେ, ଆପଣମାନେ ଜଲ୍ଦି ଜଲ୍ଦି ପହଞ୍ଚିବାକେ ଚେଷ୍ଟା କରୁନ୍। ଦେଖୁନ୍, ଟିକେ ଆମେ ଅଧିକା ଦାମ ନେଇଯିବା। ଆହୁରି ଉଞ୍ଚା ଦାମ? ହଁ, ଛଅ ବର୍ଡର। ଛଅ ବର୍ଡର। ହଁ। ଦେଖୁନ୍। ଏଟା 7000 ଟଙ୍କା। ଓ ଭାଇ, ମେହେନ୍ଦି, ଦେଖୁନ୍, ମେହେନ୍ଦି ଅରେଞ୍ଜ, ଖାଲି 7000 କି 7200? 7000 ଟଙ୍କା ପଡ଼ବା। 7000 ଟଙ୍କା। ଆଜ୍ଞା, ଇ ଶାଢ଼ୀକେ ଆର୍ ଭାଗେ ଖୋଲିଦେବେ ତ, ବନେ ସୁନ୍ଦର ଲାଗୁଛେ। ଆର୍ ଭାଗେ ଖୋଲିଦେଲେ ଆମେ ଟିକେ ଭଲସେ ଦେଖି ପାରମୁ, ଜାନି ପାରମୁ। ଦେଖୁନ୍, ପୁରା ଶାଢ଼ୀର କାମ ଦେଖୁନ୍, ମୁହଁଟା ବି ଦେଖିଦେମା। ଦେଖୁନ୍, ଖାଲି 7000 ଟଙ୍କା ପଡ଼ବା ଆପଣମାନଙ୍କୁ। ଆଜ୍ଞା, ଇ ସବୁ ଶାଢ଼ୀ ଆମକୁ ଗୁଟେ ଅଧେ ମିଲବା କି 8-10 ପିସ୍ ମିଲିଯିବା? ଆପଣ ଯେତ୍କି କହେବେ ସେତ୍କି ମିଲି ପାରବା। ମିଲି ପାରବା? ମିଲି ପାରବା। ଆରେ ବାହ, ଦେଖୁନ୍ ତ, ଆପଣଙ୍କର ଯାହାର ରିକ୍ୱାରମେଣ୍ଟ ଅଛେ, ଆପଣମାନେ ପାଇଯିବେ। ଇ ଶାଢ଼ୀ ଆପଣମାନେ ଦେଖିପାରିଲେ, ଆଜ୍ଞା ଘରେ ଇତାର ଦାମ ବତାଲେ, ଫାଇନାଲ 7000 ଟଙ୍କା। 7000 ଟଙ୍କା। ଠିକ୍। ତ ଇ କିସମର ଶାଢ଼ୀ ଆଉ କେନ୍ତାଟା ବାହାରିବା ସେ ଥାପି ଭିତରୁ ଆମେ ଦେଖମା। 7000। ଦେଖୁନ୍, ପର୍ପଲ ଆଉ ଅରେଞ୍ଜ, ବ୍ଲୁ, 7000 ଟଙ୍କା। 7000। ଦେଖିପାରୁଛନ୍ କେତେ ଧଡ଼ିରେ ଅଛେ? ଆରେ ବାହ, ଦେଖୁନ୍, ଇଥି କେତେ ଧଡ଼ି ପଡ଼ିଛେ? ଛଅଟା ଧଡ଼ି। ଛଅଟା ଧଡ଼ି। ବଢ଼ିଆ, ବଢ଼ିଆ। ତ ପୁରା ଇ ଟାଇପର ଶାଢ଼ୀ ଆମେ ଇହାଦେ ଦେଖମା। ଦେଖୁନ୍। 7000। 7000। 7000। ଦେଖୁନ୍। ସରି, 6500। 6500। 6500। ଦେଖୁନ୍, ତ ଏନ୍ତା ଏନ୍ତା ଶାଢ଼ୀ ଆପଣଙ୍କୁ ଅଧିକା ଦାମରେ ଦୁସରା ଠାନୁ ମିଲିଯିବା, ହେଲେ ଆପଣଙ୍କୁ ପୁରା ରିଏଲ ଦାମରେ ମିଲବା ଆପଣଙ୍କୁ ଇ ଶାଢ଼ୀ 6500। 6500, ଏଟା ସୁପାରୀ ଫୁଲ ଅଛେ, ହଁ। ତାର ମାଛ ଫୁଲଟା 7000 ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍, ଇ ଧଡ଼ି ଲାଗି ଆପଣଙ୍କୁ 6.5 ପଡୁଛେ, ହେଲେ ମାଛ ଧଡ଼ି ଯଦି ଦରକାର, ଇ ଗୁଟେ ଶାଢ଼ୀ, ତ ଆପଣଙ୍କୁ ପଡବା 7000। 7000 ନାଇଁ? ହଁ, ଗୁଟେ ଡିଜାଇନ, କଲର ଅଲଗା ଅଲଗା। ଖାଲି ଇ ଟିକ ଲାଗି ବୋଲି 500 ତଲ ଉପର ହଉଛେ। ହଁ। ଠିକ୍। ତ ଆମେ ଦାମ ଜାନଲା, ଡିଜାଇନ ଦେଖଲା। ଠିକ୍, ନେକ୍ସଟ ଭେରାଇଟି ଦେଖୁନ୍, ପୁରା ଭଲସେ ଦେଖୁନ୍ ଆପଣମାନେ। 7000। 7000। ଫାଇନାଲ ଆଜ୍ଞା, କି କିଛି କମ ବେଶୀ ହେବା? ପୁରା ଫାଇନାଲ। ଫାଇନାଲ ହେ ତ? ହଁ। ଦେଖୁନ୍, 7000 ରେଞ୍ଜ ଆଜ୍ଞା ଘରେ ବତେଇଛନ୍। ତ ସବୁ ଶାଢ଼ୀର ଯଦି ଆଁଚଲ ଦେଖେଇ ବସ୍ମୁ, ତ ଭିଡ଼ିଓ 4-5 ଘଣ୍ଟାର ହେଇଯିବା। ଆର୍ ହେଡ଼କି ଭିଡ଼ିଓ ଆପଣମାନେ ଦେଖନ୍ ନାଇଁ, ଭିଡ଼ିଓ ଛାଡ଼ିକିରି ପଲାବେ। ଦେଖୁନ୍। 7000। 7000 ଟଙ୍କା। ତ ଭିଡ଼ିଓ ଛୋଟ ହେବା ବୋଲି ଇ ହିସାବେ ଦେଖା ହଉଛେ। ଆପଣଙ୍କୁ ଆଁଚଲ ଫଟୋ ଦରକାର ତ ଆଜ୍ଞାକୁ ଆପଣମାନେ ଡାଇରେକ୍ଟ ଫୋନ୍ କରବେ। ଦେଖୁନ୍। 7000। ଦେଖୁନ୍, ଆରେ ୱାହ, ଇଟା କାଏଁ ଡିଜାଇନ ଶାଢ଼ୀ ଆଜ୍ଞା ଇଟା? ଏଟା ଦେଖୁନ୍, ନର୍ତ୍ତକୀ ଡିଜାଇନ ଏଟା। ଆଚ୍ଛା, ଗୁଟେ ନୂଆ କିସମେ ଶାଢ଼ୀ ଦେଖା ହେଲା। ଦେଖୁନ୍। ଆଉ ଦାମ ବତେଇଛନ୍ ପୁରାପୁରି 7000 ଟଙ୍କା। ଠିକ୍, ତ ଦେଖମା ଆର୍ କେନ୍ତା ଶାଢ଼ୀ ମାନେ ବାହାରିବା ଯେ। ଦେଖୁନ୍, ଇ ଶାଢ଼ୀ। 7000। ଛଅଟା ଧଡ଼ିରେ ଶାଢ଼ୀ ହେଇଛେ, ଆର୍ ଆପଣଙ୍କୁ ପଡ଼ବା 7000 ଟଙ୍କା। ଦେଖୁନ୍ ପୁରା ଶାଢ଼ୀର କାମ। ତ ଏନ୍ତି ଆମେ ସବୁ ଭେରାଇଟି ଦେଖମା। ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ 7000 ପଡ଼ବା। ଦେଖିପାରିଲେ ଶାଢ଼ୀର କାମ। ନେକ୍ସଟ ଦେଖମା, ଆର୍ କେନ୍ ଡିଜାଇନର ଶାଢ଼ୀ ମାନେ ବାହାରିବା। ଆରେ ୱାହ, ଖାଲି ଡିଜାଇନର ଶାଢ଼ୀ, ଖାଲି ଡିଜାଇନର ଶାଢ଼ୀ, 7000। 7000। ବାପରେ, ଯେନ୍ଟା ଦେଖିଲେ 7000, ଯେନ୍ଟା ଦେଖିଲେ 7000। ଦେଖୁନ୍, କାମ ଏତକା, ଦାମ କମ୍। ଦେଖୁନ୍ ଆଜ୍ଞା, ଇଟା ତ 7000 ନାଇଁ ଆସେ, ଅଧିକା ପଡ଼ବା। ଏଟା ବି 7000। ଇଟା ବି 7000। ଏଟା ବି 7000। ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ 7000 ଟଙ୍କାରେ ହିଁ ମିଲିଯିବା। ତ ଆଉ ଦେଖମା କେନ୍ତା ଡିଜାଇନ ଉପରେ ଶାଢ଼ୀ ମିଲୁଛେ। ସବୁ 7000। ଆରେ ବାପରେ, ଦେଖୁନ୍, ଯେନ୍ଟା ଦେଖିଲେ 7000 ପଡୁଛେ, ଯେନ୍ଟା ଦେଖିଲେ 7000 ପଡୁଛେ। ଶାଢ଼ୀ ଦେଖବାକେ ତ 8000 କି 9000 ପଡ଼ବା ବାଗିର୍ ଲାଗୁଛେ। ବାକି ଆଜ୍ଞା, ଇଟା ତ 7000ରେ ମିଲବା ବୋଲି ବିଲକୁଲ ଆଶା ନାଇନ। ଏଟା ବି 7000। ଆଜ୍ଞା, ଇଟା ବି 7000। ଏଟା ବି 7000। ଦେଖୁନ୍, ମିକି ମାଉସ ଡିଜାଇନ କେନ୍ତା ହେଇଛେ ଦେଖି ପାରୁଛନ୍। ମିକି ମାଉସ ଡିଜାଇନ ସମ୍ବଲପୁରୀ ଶାଢ଼ୀ 7000 ଟଙ୍କାରେ। ତ ଇହାଦେ ଆମେ ଦେଖମା ଖାଲି ସପ୍ଟା ଉପରେ ସମ୍ବଲପୁରୀ ଶାଢ଼ୀ ଭେରାଇଟି ମାନେ। ଦେଖୁନ୍, ତ ସପ୍ଟା ଲଭର ମାନଙ୍କର ଲାଗି ସବୁଠାନୁ ବେଷ୍ଟ କଲେକ୍ସନ। ଦେଖୁନ୍, ଇଟା କେତେ ଲଗାବେ? ଏଟା 5000 ଟଙ୍କା। ମାତ୍ର 5000 ଟଙ୍କାରେ ଟ୍ରିପଲ ଧଡ଼ି ସପ୍ଟା। ଦେଖୁନ୍, ଇତାର ବ୍ଲାଉଜ ପିସ୍ ବୋଇଲେ ପାଇଯିବେ, ସପ୍ଟାରେ ବ୍ଲାଉଜ ପିସ୍ ନା। ଆଜ୍ଞା, ଇଟା ତ ବିଲକୁଲ ବି ବିଶ୍ୱାସ କଲା ଲେଖେ ନାଇଁ ଲାଗବାର। ସପ୍ଟା ଶାଢ଼ୀରେ ଫେର୍ ବ୍ଲାଉଜ ପିସ୍, ଫେର୍ 5000 ବତଉଛନ୍। 5000 ଟଙ୍କା। ବାପରେ, ଦେଖୁନ୍, ତିନଟା ଧଡ଼ି ସପ୍ଟା ପଡ଼ିଛେ, ସେତାର ସାଙ୍ଗେ ଫେର୍ ଫେରା ଡିଜାଇନ ପଡ଼ିଛେ। ଦେଖୁନ୍, ସବୁଠାନୁ ମହଙ୍ଗା ଡିଜାଇନ ମାତ୍ର ମିଲୁଛେ 5000 ଟଙ୍କାରେ। ଆର୍ ଦେଖମା ଭେରାଇଟି। ଆଉ ଗୁଟେ କଲର ଇତାର। ଆଚ୍ଛା, ଇ ଡିଜାଇନରେ ଆର୍ ଗୁଟେ କଲର। ଦେଖୁନ୍, ଇତାର ଧଡ଼ି, ଇତାର ଧଡ଼ି ସବ୍ ଅଲଗ ଅଲଗ ଅଛେ, ଦାମ ହେଇ ସମାନ, 5000 ଟଙ୍କା। ଦେଖୁନ୍। 5500। ଓ ଭାଇ, ପିଓର ସମ୍ବଲପୁରୀ ପ୍ୟାଟର୍ନ ଦେଖୁନ୍, 5500 ଟଙ୍କା। ବ୍ଲାଉଜ ପିସ୍ ଆସିଯିବା। ଇଥି ବି ବ୍ଲାଉଜ ପିସ୍। Blouse piece. ଦେଖୁନ୍, ସବୁ ଜାନିଛନ୍ ଯେ ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ, ଲେକିନ୍ ଆଜ୍ଞା କେନେ ମିଲୁଛେ ବ୍ଲାଉଜ ପିସ୍। ଠିକ୍। ଏଥର କାଣା ବାହାରିବା? ଏଟା ଯେନ୍ଟା ଦେଖାମା, ଟିକେ ଉଞ୍ଚା ଦାମର ଦେଖାମା, ଇ ସପ୍ଟାରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ। ଆଚ୍ଛା, ବେଲେ ମିଲନ ଶାଢ଼ୀ ମାନେ କେଁ? ମିଲନ ଶାଢ଼ୀ ଏଟା। ଆଚ୍ଛା, ଆଚ୍ଛା, ଇ ବକ୍ସ ଡିଜାଇନ ହେଇଛେ ନାଇଁ? ହଁ, ବକ୍ସ ଡିଜାଇନ। ଆରେ ବାହ, ବହୁତ ଆପଣମାନଙ୍କର ଡିମାଣ୍ଡ ରହୁଛେ କି ମିଲନ ସପ୍ଟାରେ ବକ୍ସ ଡିଜାଇନ କଲେକ୍ସନ ଆନୁନ୍, ତ କ୍ଲିୟର କରିଦେବେ, କେତେ କହୁଛନ୍? ଏଟା 5800 ଟଙ୍କା ପଡ଼ବା। ଆଜ୍ଞା, ଆପଣ ଅଧିକା ଦାମ ବତଉଛନ୍ ଆର୍ 5800 ବତଉଛନ୍। ଦେଖୁନ୍, 5800 ଟଙ୍କାରେ ମିଲନ ଶାଢ଼ୀ ଦେଖଲେ। ତ ଦେଖମା ଆଉ କେନ୍ତା ଶାଢ଼ୀ ମାନେ ବାହାରିବା। 6300। 6300। ଦେଖୁନ୍, ଧଡ଼ି କାମ ଆର୍ ପୁରା ଦିହିର କାମ, 6300 ଟଙ୍କା। ଆର୍ ଦେଖୁନ୍, ମିଲନ ଶାଢ଼ୀ, ମିଲନ ଶାଢ଼ୀ ବେଲେ ସମସ୍ତେ ଡରି ଯାଏସନ୍, ବାଗୋ, ଏତେ ମହଙ୍ଗା ଶାଢ଼ୀ। ଦେଖଲା ବେଲେ ତ ଆଜ୍ଞା କରି ପୁରା କମ୍ ଦାମ ବତଉଛନ୍। 6300। 6300 ଟଙ୍କା। ଡିଜାଇନ ମାନେ ସବୁ ଦେଖୁନ୍, ମୁଇଁ ସବୁ କିଛି କ୍ଲିୟର ହିସାବେ ଦେଖଉଛେଁ, ସିନେମେଟିକ୍ ଷ୍ଟାଇଲରେ। କେତେ ବୋଇଲେ? 6300। 6300 ଟଙ୍କା। ଡିଜାଇନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଗୁଟ ଗୁଟ କରି ଆଜି ସବୁ କଲେକ୍ସନ କଭର କର୍ମା, ଗୁଟେ ବି ନାଇଁ ଛାଡୁ। ଦେଖୁନ୍, ଇ ଶାଢ଼ୀ ଡିଜାଇନ, ଫୁଲ ମିଲନ ସପ୍ଟା କଲେକ୍ସନ। ଏଟା ବି 6300। 6300 ଟଙ୍କା। ଆଉ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀକେ। 6500। 6500 ଟଙ୍କା। ଦେଖୁନ୍, 6500 ଟଙ୍କା। ତ ଆଜ୍ଞା, ଆମକୁ ଟିକେ ଏଥର କ୍ଲିୟର କରୁନ୍, ଇ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆଏବା କି ନି? ଏନ ବ୍ଲାଉଜ ପିସ୍ ମାନେ ନା ଆସେ। ଆଚ୍ଛା, ହଁ, ଦେଖୁନ୍, ଫୁଲ ମିଲନ ଆଏ କି ନି, ବେଲେ ଟିକେ ଅଧିକା କାମ ହେଇଯାଉଛେ, ସେ ହିସାବେ କଷ୍ଟ କଟ୍ କରବା ଲାଗି ଏଥି ବ୍ଲାଉଜ ପିସ୍ ନାଇଁ ନ। ନାଇଁ, ଦେଖୁନ୍। ଏଟା 6700 ଟଙ୍କା। ଇଟା 6700। ଦେଖିପାରୁଛନ୍, ଯଦି ଏଥି ବ୍ଲାଉଜ ପିସ୍ ହେବା, ତ 500ରୁ 1000 ଆର୍ ଅଧିକା ହେଇଯିବା। ହଁ। ଦେଖୁନ୍। ଏଟା ବି 6700 ଟଙ୍କା। ଦେଖୁନ୍, 6700। ଫୁଲ୍ ମିଲନ ଶାଢ଼ୀ ଦେଖୁନ୍, ଫୁଲ୍ ମିଲନ ଶାଢ଼ୀ। ଦେଖିପାରଲେ, ଦାମ ବି ଜାନିପାରଲେ। ଆର୍ ଦେଖୁନ୍, ଆରେ ବାହ, ମସ୍ତ କଲର, ମସ୍ତ ଡିଜାଇନ, ମିଲନ ଡିଜାଇନ କଲେକ୍ସନ ଦେଖୁନ୍। ଏନ ଆସବା ବ୍ଲାଉଜ ପିସ୍। ଆର୍ ଇ ଧଡ଼ି ଲାଗି ଆଜ୍ଞା ନାଇଁ? ହଁ, ବ୍ଲାଉଜ ପିସ୍ ଆସିଯିବା। ଏଟା 6500 ଟଙ୍କା। 6500 ଟଙ୍କା। ଦେଖୁନ୍, ଯଦି ଇଟା ସୂତା ଧଡ଼ି ହେଇଥିତା, ତ ମିଲବାଟା ଚାନ୍ସ କମ୍ ହେଇଥିତା। ହଁ। 6500 ବେଲେ? 6500। 6500 ଟଙ୍କା। ଠିକ୍। ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ପୁରା ଭଲସେ, ବାପ ରେ ବାପ, କାମ ଦେଖୁନ୍ କେତେ ସାରା ହେଇଛେ। ଇ ଗୁଟେ ଗୁଟେ ବକ୍ସ କରବା ଲାଗି ଆଜ୍ଞାକର, ଇ ବୁନକର ଆଜ୍ଞାକର ପୁରା ଝାଲ ଛୁଟି ହେସି। ଏଟା ବି ଆସବା, ବ୍ଲାଉଜ ପିସ୍ ଆସବା 7500। 7500। ଦେଖୁନ୍, ଘୁଡ଼ା, ଆଉ କାଣା ସେଟା ଓଟ, ଆର୍ ସେଟା ହାତୀ ଏ ନାଇଁ? ହାତୀ, ହଁ। ଠିକ୍, ଠିକ୍, ଠିକ୍। ତ ଦେଖି ପାରଲା ପୁରା ଶାଢ଼ୀର କାମ। ଏଥର କାଣା ବାହାରିବା? ଦେଖୁନ୍, ଆରେ ବାପରେ, ଆଜ୍ଞା ଘରେ ମାନେ ଦେଖାତେଲ୍ ଯାଉଛନ୍ ଆଉ ପୁରା ହେଭି ହେଭି କଲେକ୍ସନ୍ ଦେଖାତେଲ୍ ଯାଉଛନ୍। ଦେଖୁନ୍ ଇ କଲେକ୍ସନ୍। 8000 ଟଙ୍କା ଆସବା, ଏନ ବୋଲେ ବ୍ଲାଉଜ ପିସ୍ ଆସିଯିବା। ଆରେ ବାହ, 8000 ବୋଇଲେ? 8000 ଟଙ୍କା। ଆଚ୍ଛା, ଦେଖୁନ୍ କଲେକ୍ସନ୍। ଆର୍ ଦେଖମା କଲେକ୍ସନ୍ କେନ୍ତା କେନ୍ତା ଦେଖାବେ ଆଜ୍ଞା ଘରେ। ଗୁଆଗୋ ଭାତ। 8500। 8500। 8500। ଆଜ୍ଞା ଘରେ ଯେନ୍ତା କଲେକ୍ସନ୍ ଦେଖଉଛନ୍, ଭାତ ମୁଠେ ଖାଇଲେ ପେଟ୍ ପୁରି ଯିବା, ହେଲେ ଆଜ୍ଞା ଘରେ ଶହ ଶହ, ହଜାର ହଜାର କଲେକ୍ସନ୍ ଦେଖାଲେ ବି ପେଟ୍ ନାଇଁ ପୁରେ। କଲେକ୍ସନ୍ ଦେଖୁନ୍, କଲେକ୍ସନ୍ ଦେଖୁନ୍, ମିଲନ ଶାଢ଼ୀର ଭେରାଇଟି ଦେଖୁନ୍, କେତେ ସୁନ୍ଦର ଲାଗୁଛେ। 8500 ଟଙ୍କା। ଆଜ୍ଞା, ଇଟା ସିଲ୍କ ଧଡ଼ି ପଡ଼ିଛେ, ମାନେ ଏଥି ବ୍ଲାଉଜ ପିସ୍ ଆଏବା? ହଁ, ବ୍ଲାଉଜ ପିସ୍ ଆସିବା। क्या बात है! ଦେଖୁନ୍ ତ। ଗୋଟେ କଲେ କଲର ଅପସନ୍। ଆଚ୍ଛା, ଇ ଡିଜାଇନ ରେ। ହଁ। ତ ମୁଇଁ ଯେତ୍କି ଜାନିଛେଁ, ମୋର୍ ଯେତ୍କି ଆଇଡ଼ିଆ, ସେ ହିସାବେ ମୁଇଁ ଭିଡ଼ିଓ କେ ପ୍ରେଜେଣ୍ଟ କରୁଛେଁ। ତ ଦେଖମା, ଏଥର ଆଉ କାଣା ବାହାରି ଯିବା। ତ ଆସୁନ୍ ଆମେ ଦେଖମା ଟିକେ ଲହରୀ ସପ୍ଟା, ଧଡ଼ି ସପ୍ଟା ବାଲା ଭେରାଇଟି। ଦେଖୁନ୍ ଇ କଲେକ୍ସନ୍, ପୁରା ସାଇନିଂ ହୱାଇ ଶାଢ଼ୀ। 7200। 7200 ଟଙ୍କା। ଭଟାକେ ବାହାରି ନେଇଛନ୍, ସୂର୍ଯ୍ୟ କିରଣ ଯଦି ପଡ଼ିଯିବା, ପୁରା ମୟୂରୀ ପଏଙ୍କ ଲେଖେ ଚମକିବା। ଦେଖୁନ୍, ଶାଢ଼ୀ ହେ କିସମେ ହେଇଛେ। ଆର୍ ଗୁଟେ ଦେଖୁନ୍, 7200। ଇଟା ଦେଖୁନ୍, ଫୁଲ୍ ଧଡ଼ି ଏ, ଇଟା ମାଛ ଧଡ଼ି ଏ। ଇ ଶାଢ଼ୀ ଆପଣମାନକୁ 7200 ଟଙ୍କା ପଡ଼ବା। ତେହେରୁ ଦେଖୁନ୍, ଆର୍ ଗୁଟେ ପୁରା ଚମକଦାର କଲେକ୍ସନ୍, ଡବଲ ଡବଲ ଲହରୀ ସପ୍ଟା। 8000। 8000 ଟଙ୍କା। ଦେଖିପାରୁଛନ୍, ସବୁ ନାନୀ ବହିନ ଗୁଟେ ଠାନେ। ଠିକ୍, ଦେଖୁନ୍, ଆର୍ ଗୁଟେ ଭେରାଇଟି। 7700। ଏ ବାବା ରେ ବାବା, ଡିଜାଇନ ଦେଖୁନ୍, ସପ୍ଟା କାମ କେନ୍ ହିସାବେ ହେଇଛେ। 7500 ଆଜ୍ଞା? 7700। 7700 ଟଙ୍କା। ଦେଖୁନ୍, 7700 ଟଙ୍କା। ଆର୍ ଦେଖମା କେନ୍ତା ଡିଜାଇନ ବାହାରିବା। 7700। ଆରେ ବାପ ରେ, 7700। ମୁଇଁ ଟିକେ ପାଖୁ ଦେଖାମି, ଜୁମ୍ ଆଉଟ୍ କରିକିରି ପୁରା ଫୁଲ୍ HD ହିସାବେ। ଦେଖି ପାରଲେ ଶାଢ଼ୀର କାମ, ଦାମ ଭି ଜାନି ପାରଲେ। ଆଉ ଦେଖମା କେନ୍ତା ଭେରାଇଟି ମାନେ ବାହାରିବା। 8300। 8300। ଧଡ଼ି ବାନ୍ଧ ମଇଧେ ଲହରୀ ସପ୍ଟା। ତ ଦେଖି ପାରୁଛନ୍ ଶାଢ଼ୀର କାମ। ଆର୍ ଦେଖୁନ୍, ଆର୍ ଗୁଟେ କଡ଼ା ଡିଜାଇନ। ଓ ଭାଇ, ଦେଖୁନ୍, 8000 ଟଙ୍କା। 8000 ଟଙ୍କା। ଚେନ୍ ସପ୍ଟା ସାଙ୍ଗେ ବକ୍ସ ସପ୍ଟା। ଠିକ୍, ଦେଖୁନ୍, ପୁରା ଶାଢ଼ୀର କାମ। ତ ଇନ୍ତା ଇନ୍ତା କଲେକ୍ସନ୍ ସବୁବେଲେ ନାଇଁ ମିଲେ, ଆଉ ସବୁଠାନେ ନାଇଁ ମିଲେ। ଦେଖୁନ୍, ଆଉ ବେଶୀ ବେଲ୍ ତକ୍ ବି ନାଇଁ ରହେ। 8700। 8700। 8700। ତ ଇ ଶାଢ଼ୀ ଉପରେ ବେପାରୀ ଆଜ୍ଞାକର ନଜର ପଡ଼ବାର ଆଗରୁ ଆପଣମାନେ ଘିନି ନଉନ୍, ନା ହେଲେ ଖୁଜି ଖୁଜି ଅଥା ହେଇଯିବେ, ଫେର୍ ବି ପାଇ ନାଇଁ ପାରନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖୁନ୍। 7700। 7700। ତ ଆଜ୍ଞା, ଇ ବଡ଼ ବଡ଼ ଶାଢ଼ୀ ଯାହା ଦେଖୁଛନ୍, ସବୁ ମାନେ ସିଙ୍ଗଲ ସିଙ୍ଗଲ ଅଛେ କି ପୁରା ଯୁଡ଼ି? ଡବଲ ଟ୍ରିପଲ ହେଲେ ପାଇବେ। ମିଲିଯିବା ତ? ମିଲିଯିବା। ଦେଖୁନ୍, ଇ ଶାଢ଼ୀ ବହୁତ ପପୁଲାର ହେଇଯାଇଛେ। ଆର୍ ଆପଣଙ୍କୁ ଦରକାର ତ ଆପଣମାନେ ସାଙ୍ଗେ ସାଙ୍ଗେ ପରଚେସ୍ କରୁନ୍। ଆଉ ଦେଖମା କେନ୍ତା କଲେକ୍ସନ୍ ମାନେ ବାହାରିବା। ଦେଖୁନ୍। 7000। 7000 ଟଙ୍କା। ଦେଖୁନ୍, 7000 ଟଙ୍କା ରେଞ୍ଜରେ ଆପଣମାନେ ପାଉଛନ୍। ଦେଖିପାରୁଛନ୍ ସାଇନିଂ ବଡି ୱାର୍କ, ଦେଖୁନ୍, ସାଇନିଂ ବଡି ୱାର୍କ। ଆର୍ ଦେଖୁନ୍, 6500। 6500। ଦୁଇ ଫୁଲିଆ ଧଡ଼ି ବାନ୍ଧ ମଧ୍ୟେ ଗୁଟେ ଝୁଟି ପଡ଼ିଛେ, ଇଟା କାଣା ସୂର୍ଯ୍ୟ ବାଗି ଡିଜାଇନ ହେଇଛେ। ଠିକ୍, ପୁରା ଶାଢ଼ୀ କାମ ଆପଣମାନେ ଦେଖିପାରଲେ। ଆର୍ ଦେଖୁନ୍ ଇ ଶାଢ଼ୀ, ବାପରେ! 7500। 7500। 7000। ଆଜ୍ଞା, ପୁରା ଫାଇନାଲ୍ ହେ ତ? ଫାଇନାଲ୍। ଦେଖୁନ୍, ମୋର୍ ହିସାବେ ତ ଆଜ୍ଞା ଘରେ ଦାମ୍ ମାନେ ବହୁତ କମ୍ ବତଉଛନ୍। ଏତ୍କି ଦାମରେ ତ ମିଲବା ବାଗିର୍ ମତେ ନାଇଁ ଲାଗବାର୍। 7700। ଦେଖୁନ୍, 7700। ଦେଖୁନ୍ କଲେକ୍ସନ୍ ମାନେ। ଆରେ ବାହ, ଗାମଲା ଡିଜାଇନ ମାନେ ଦେଖୁନ୍ କେତେ ସଫା ସଫା ହେଇଛେ। 7200। ଆଚ୍ଛା, ଆଚ୍ଛା, 7200। ହଁ। ଆଜ୍ଞା, ଇଟା ସବୁ ହାତେ ବୁନା ହେଇଛେ କି ଛପା ହେଇଛେ ଇଟା? ଏ ସବୁ ହାତ ବୁନା ହେ। ସବୁ ଏତ୍କି ସଫା କାମ? ହଁ। ଦେଖୁନ୍। ସବୁ ହାତ ବୁନା ଶାଢ଼ୀ। ତ ଆପଣମାନେ ବହୁତେ କମେଣ୍ଟ କରସନ୍ କି ଇଟା ପ୍ରିଣ୍ଟେଡ୍ ହେ କି ହ୍ୟାଣ୍ଡଲୁମ୍ ହେ। ଇ ସବୁ ଯାହା ଦେଖୁଛନ୍ ପୁରା ହ୍ୟାଣ୍ଡଲୁମ୍ ହେ, ହ୍ୟାଣ୍ଡମେଡ୍ ହେ। ଆର୍ ଦେଖୁନ୍ ଇ କଲେକ୍ସନ୍। 8000। 8000 ଟଙ୍କା। ଚେନ୍ ସପଟା ସାଙ୍ଗେ ବକ୍ସ ସପଟା। ଦେଖୁନ୍, 8000 ରେଞ୍ଜରେ ଆପଣମାନେ ପାଇଯିବେ। ଲାଷ୍ଟ ପଟିଆ ଆମେ ପାଟର ଭେରାଇଟି ମାନେ ବି ଦେଖମା। ଦେଖୁନ୍, 8000। 8000। ଦେଖୁନ୍, ପୁରା ପାଖୁ ଦେଖୁନ୍ ଆପଣମାନେ। ପୁରା ପାଖୁ ଦେଖୁନ୍ ଆର୍ ପୁରା ଦୂରୁ ଦେଖୁନ୍ ଫୁଲ୍ ସ୍କ୍ରିନରେ। 7.5। 7500। ଦେଖୁନ୍ ଇ ଭେରାଇଟି ଦେଖି ପାରୁଛନ୍, ପୁରା ମନକେ ଲୁଭେଇ ନଉଛେ, ପୁରା ଆଖି ଥି ଛପି ଯାଉଛେ ଶାଢ଼ୀର ଫଟୋ ମାନେ। ଆର୍ ଦେଖୁନ୍ ଇ କଲେକ୍ସନ୍। 7700। 7700। ଦେଖୁନ୍, ବାନ୍ଧ ମଏଦେ କେନ୍ତା ହରିଣ ଡିଜାଇନ ହେଇଛେ। 7700। ଆଜ୍ଞା, ଦୁଇ ଦୁଇଟା ଧଡ଼ି ସପଟା ସାଙ୍ଗେ 7700। ହଁ। ସତେ ମିଲବା ତ ଇ ଦାମରେ? ମିଲିଯିବା। ଆର୍ ଦେଖୁନ୍, ଆଜ୍ଞା ଘରେ ଯେନ୍ ଦାମ ବତଉଛନ୍ ସେଟା ରିଏଲ୍ ହେ, ନୋ ଠକା ବଡ଼ା। ଦେଖୁନ୍, 8000 ଟଙ୍କା ଆସବା। ଇଟା 8000। ହଁ। ଦେଖୁନ୍ ଭେରାଇଟି ମାନେ। ତ ଆପଣମାନେ ଯଦି ଆଏବାକେ ଚାହୁଁଛନ୍ ତ ଆସୁନ୍, ଆର୍ ଯଦି ଆସବାକେ ଅସୁବିଧା ହଉଛେ ତ ଭିଡିଓକେ ଫୁଲ୍ ଦେଖୁନ୍ ଆଉ ସ୍କ୍ରିନସଟ୍ ଧରିକିରି ଆସୁନ୍। 8000 ଟଙ୍କା। 8000 ଟଙ୍କା। 8000। ଦେଖୁନ୍, ଆପଣମାନେ ସ୍କ୍ରିନସଟ୍ ଦେଖାବେ, ଡାଇରେକ୍ଟ ଘିନିକିରି ନେବେ, ଆପଣଙ୍କୁ ଖୁଜବାକେ ହଇରାଣ ହେବାକେ ନାଇଁ ପଡ଼େ। 7500। 7500। ଦେଖୁନ୍ ଭେରାଇଟି, 7500 ଟଙ୍କା। ଆର୍ ଡିଜାଇନ ଦେଖମା, ଦେଖୁନ୍ ଇ କଲେକ୍ସନ୍ ପୁରା ଭଲସେ ଦେଖବେ। 8000। ବଢ଼େ ବଢ଼େ। ଆଜ୍ଞା, ଇଟାକେ ଲହରୀ ସପଟା ବଲମା କି ପର୍ବତୀ ସପଟା ବଲମା? ଏଟା ଆମର ଲହରୀ ସପଟା ବଲମା। ଲହରୀ ସପଟା ବଲମା ନାଇଁ? ଲହରୀ ସପଟା। କେତେ ଲଗାବେ? ସେଟା 8000 ଟଙ୍କା ଆସବା। 8000 ଟଙ୍କା। ପୁରା ଭଲସେ ଆପଣମାନେ ଇତାର କାମ ଦେଖବେ। ନେକ୍ସଟ ଦେଖୁନ୍, ଆଉ କେନ୍ କିସମର ଶାଢ଼ୀ ମାନେ ବାହାରି ଯିବା। ଆରେ ବାହ, ପୁରା ଦିହି ସାରା ଆପଣଙ୍କୁ ମାନେ ସାଇନିଂ କାମ ମିଲୁଛେ। ଦେଖୁନ୍, 9000। 9000 ଆସବା। 9000 ଟଙ୍କା ଇ ଶାଢ଼ୀର ଦାମ ହେ। ଆର୍ ଦେଖମା ସୂତା ଶାଢ଼ୀ କେତେଟା, ତାର ବାଦେ ଆମେ ପାଟ ଭେରାଇଟି ମାନେ ଦେଖମା। 9000। ଇଟା ବି 9000। 9000। ଆଜ୍ଞା, ଇଟା ତ 2 ମାସ ଆଗରୁ ଦେଖିଥିଲି ମୁଇଁ 11,000 ଟଙ୍କାର ଇ ଶାଢ଼ୀ। ଇହାଦେ ଏଟା କମି ଯାଇଛେ, 2000 ଟଙ୍କା ପୁରା କମି ଯାଇଛେ। କମି ଯାଇଛେ। କମି ଯାଇଛେ। ଠିକ୍, ଦେଖୁନ୍, ଫାଇନାଲ ଫିକ୍ସ ଦାମ ଆଜ୍ଞା କରି ବତେଇ ନେଇଛନ୍। ନେକ୍ସଟ ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ମିଲବା। ଦେଖୁନ୍, ଫୁଲ୍ ମିଲନ ସପଟା, ଫୁଲ୍ ମିଲନ ସପଟା। 500। 9500। 500 ଟଙ୍କା। ଦେଖୁନ୍, 9500 ଟଙ୍କା। ଦେଖିପାରୁଛନ୍ ସବୁ ଶାଢ଼ୀ କଲେକ୍ସନ୍ ମାନେ, ଭେରାଇଟି ମାନେ। ଆର୍ ଦେଖୁନ୍ ଇ ଶାଢ଼ୀ। 9000। ଇଟା 9000। 9000। ଆଜ୍ଞା, ଇଟା ସୂତା ଧଡ଼ି ହେ କାଁ ଇଟା? ନୁହେଁ, ସିଲ୍କ ବାଲା। ସିଲ୍କ ଧଡ଼ି ହେ? ହଁ, ସିଲ୍କ ଧଡ଼ି। ଆରେ, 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 କେତେ ବତାଲେ, ଆଉ ଥରେ ବତାବେ? ଏଟା 9000 ଟଙ୍କା। 9000 ଟଙ୍କା। ଦେଖୁନ୍, ଇ ଡିଜାଇନ। 7500। ଏଟା 7500। କାମ ଅଛି। ଆଚ୍ଛା, ଏଥି ବ୍ଲାଉଜ ପିସ୍‌ରେ ୱାର୍କ ମିଲୁଛେ? ହଁ। ଆଚ୍ଛା, ଦେଖମା, ଇତାର ବ୍ଲାଉଜ ପିସ୍‌ର ୱାର୍କ କେନ୍ତା ହେଇଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ମାତ୍ର 7500 ଟଙ୍କା। 7500। ଦେଖୁନ୍, 2-3 ମାସ ଆଗରୁ ଯଦି ଆମେ ଦେଖମା, ତ 10,500ରୁ 11,000 ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଆସୁଥିଲା, ହେଲେ ଇହାଦେ ଆପଣଙ୍କୁ ମିଲୁଛେ 7500 ଟଙ୍କାରେ। ନେକ୍ସଟ ଦେଖୁନ୍, ଏଇ କଲେକ୍ସନ୍। 10,200। 10,200 ଟଙ୍କା। ଦେଖୁନ୍। ତାର ବୋଲେ ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ଇଥି ବ୍ଲାଉଜ ପିସ୍ ୱାର୍କ ରହେବା ନାଇଁ? ହଁ, ଏଟା ବ୍ଲାଉଜ ପିସ୍। ଆଚ୍ଛା, ତାର ୱାର୍କ ରହୁଛେ। ହଁ। ଠିକ୍। ତାର ଆଁଚଲଟା ଦେଖି। ଆଁଚଲଟା ଦେଖିଦେମା। ହଁ, ଆଁଚଲଟା କାହିଁ ବାକି ଛାଡ଼ମା। ହଁ। ଦେଖୁନ୍। ଏଟା ଆଁଚଲ। ତ ଦେଖିପାରଲେ, ଦାମ ଆପଣମାନେ ଜାନିପାରଲେ। ଦେଖୁନ୍, ପୁରା ଭଲସେ। ତ ଆର୍ କେତେଟା ରହେଲା କି ପାଟ ଦେଖମା? ଆଉ ଗୁଟେ। ଆଚ୍ଛା, ଇ ତାର ପରେ ଆମେ ପାଟ ଦେଖମା। ହଁ, ଇ ତାର ପରେ ପାଟ ଦେଖମା। ଦେଖୁନ୍, ଇ ତାର ପରେ ପାଟ ଦେଖମା। ତ ଇ ଡିଜାଇନ ଦେଖୁନ୍ କେନ୍ କିସମେ ହେଇଛେ। ଏଟା ବି 10,000। ଗୁଟେ ନୂଆ ହିସାବେ ଡିଜାଇନ ହେଇଛେ, 10,000 200, ଏଟା। 10,200 ଟଙ୍କା। ଆଜ୍ଞା, 10,100, 200, 300 ବତଉଛନ୍, ରାଉଣ୍ଡ ଫିଗର କଲେ ହେବା କି ନି? ଠିକ୍, ଠିକ୍। ପୁରା ଫାଇନାଲ ଦାମ ହେ। ଫାଇନାଲ ଦାମ। ଦେଖୁନ୍, 10,200 ଇତାର ଦାମ ରହୁଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ଆଚ୍ଛା, ଦେଖୁନ୍, ଡିଜାଇନର ସମ୍ବଲପୁରୀ ଶାଢ଼ୀ। ତ ଭିଡିଓ ଅଲରେଡି ବହୁତ ଲମ୍ବା ହେଲାନ, ଆଉ ଆପଣମାନେ ଅଧିକା ପାଟ ଶାଢ଼ୀ ଦେଖବାକେ ଚାହୁଁଛନ୍ ତ ଘରକେ ପହଞ୍ଚିବେ, ନାହେଲେ ଆଜ୍ଞାକର ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରବେ। ତ ଆହୁରି ବି ଅଛେ ଘରେ। ହଁ। ଗୁଡ଼ା ଦୁ ଭାଇ ଆନିଛେ, ହଁ। ପାଟ ଘରେ ବହୁତେ ଅଛେ। ଚલો, ତ ଆମେ କିଛିଟା ଆଜି ଆମେ ଭେରାଇଟି ଦେଖମା। ଇଟା ଆମକୁ ଦାମ ବତାବେ? ଏଟା 7500। ଆଜ୍ଞା, ଇଟା ଅରିଜିନାଲ ହେ? ମିକ୍ସ ବାଲା ଏଟା। ଆଚ୍ଛା, 7500। 7500। ଦେଖୁନ୍, ଭେରାଇଟି ମାନେ, 8000 ଆସବା। 8000। ବେଲେ ଆଜ୍ଞା, ଖାଲି ଆପଣଙ୍କର ନେ ଖାଲି ମିକ୍ସ ଅଛେ କି ପାଟ ବି ଟିସୁ ମାନେ ବି ଅଛେ? ନା, ଟିସୁ ବି ଅଛେ, ମିକ୍ସ ବାଲା ଅଛେ, ସବୁ ଅଛେ। ଅରିଜିନାଲ ବି ଅଛେ? ଅରିଜିନାଲ ବି ଅଛେ। ଠିକ୍। ତ ଦେଖମା। ଏଟା ଅରିଜିନାଲ। ଇଟା ଅରିଜିନାଲ। ଇଟା ଅରିଜିନାଲ। ଦେଖୁନ୍, କହୁନ୍ କହୁନ୍ ବାହାରି ଗଲା ଆଜ୍ଞା କରନୁ ଅରିଜିନାଲ ପାଟ। କେତେ? 14,500 ଆସବା। 14,500 ଟଙ୍କା। ଦେଖୁନ୍, କଲର ଭେରାଇଟି ମାନେ ଆଉ ଡିଜାଇନ ମାନେ। ଏଟା ଅରିଜିନାଲ। ଅରିଜିନାଲ। ଏଟା 15,000 ଆସବା। 15,000। ଦେଖୁନ୍, 15,000 ରେଞ୍ଜ ଆଜ୍ଞା ଘରେ ରଖିଛନ୍। ତ ଆରେ ୱାହ, ଇଟା ଗୁଟେ କାଏଁ କଲର ଆଜ୍ଞା? ଚନ୍ଦନ କଲର। ଚନ୍ଦନ କଲର। ଦେଖୁନ୍, ଆରେ ୱାହ, ବୋଇତ ଡିଜାଇନ, ଟେରାକୋଟା ଡିଜାଇନରେ ଚନ୍ଦନ କଲରରେ ସମ୍ବଲପୁରୀ ଶାଢ଼ୀ। ଆଜ୍ଞା, ମୁହଁଟା ନୀଲି ରହେବା? ହଁ, ନୀଲି ଅଛେ, ତାର ମୁହଁଟା ନୀଲି ଅଛେ। ନୀଲି ରହେବା। କେତେ ଫାଇନାଲ ଲଗାବେ? ଏଟା 15,000 ଆସବା। 15,000। 15,000। ଦେଖୁନ୍, ପୁରାପୁରି ଅଜୁବା କଲରଟେ ଦେଖାଲେ ଆଜ୍ଞା ଘରେ। ତ ଯାହାକୁ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ଘିନି ନଉନ୍। ଆର୍ ଦେଖୁନ୍। ଧଡ଼ି ସପ୍ତା। ଧଡ଼ି ସପ୍ତା, ସେତାର ସାଙ୍ଗେ ରାନୀ କଲର, ଆଉ ଦେଖୁନ୍ ରୟାଲ ବ୍ଲୁ। ଏଟା ଆସବା 16,000। 16,000। ଆରେ ୱାହ, ରୟାଲ ବ୍ଲୁ ଧଡ଼ି ଆଉ ମୁହଁ ମିଲୁଛେ, ଆଉ ରାନୀ ପିଙ୍କ ବଡି ୱାର୍କ ମିଲୁଛେ। ନେକ୍ସଟ ଦେଖୁନ୍ ଆଜ୍ଞା, ରାମା ଗ୍ରୀନ। ହଁ, ରାମା ଗ୍ରୀନ। ଆଚ୍ଛା, ଆଚ୍ଛା। 13,000 ଆସବା। 13,000 ଟଙ୍କା। ଦେଖି ପାରୁଛନ୍ ସବୁ କଲେକ୍ସନ। ଆର୍ ଦେଖୁନ୍, ଆରେ ୱାହ, ଚଉଡ଼ା ଧଡ଼ି। ଚଉଡ଼ା। ଫେର୍ ଧଡ଼ି ସପ୍ତା। ଧଡ଼ି ସପ୍ତା, ଦେଖୁନ୍। ଚଉଡ଼ା ବଡ। ବାପରେ, ଅରିଜିନାଲ ଆଜ୍ଞା? ଅରିଜିନାଲ ଏଟା। କେତେ? ଏଟା 16,000 ଆସବା। 16,000 ଟଙ୍କା। ତ ଆପଣଙ୍କୁ ଯାହା ବି ଦରକାର, ଆଜ୍ଞାକର ଘରକେ ପହୁଞ୍ଚୁନ୍, ସବୁ ରିକ୍ୱାରମେଣ୍ଟ ଆପଣଙ୍କର ଫୁଲଫିଲ୍ ହେବା। ଏଟା ଅଛେ ଆମର ହାଫ ଟିସୁ। ଦେଖୁନ୍, ଚମକ ଦେଖୁନ୍ ଧଡ଼ିର। ଦେଖି ପାରୁଛନ୍, ଇଟା ହାଫ ଟିସୁ ହେ। ଅରିଜିନାଲ ପାଟ ନୁହେଁ କି ମିକ୍ସ ପାଟ ନୁହେଁ, ହାଫ ଟିସୁ। ହାଫ ଟିସୁ ଏଟା। କେତେ ଲଗାବେ? ଏଟା 16,500 ଅଛେ। 16,500 ଟଙ୍କା। ତ ଆରେ ବାହ, ଇଟା ଗୁଟେ ମସ୍ତ କଲର ଦେଖାଲେ ଆଜ୍ଞା। ମୁଇଁ ଗଲି ଗଲି ପରା ପରା କିନିଲି ନ ହେଲେ ଇନ୍ତା କଲର ବିଚିତ୍ରାପୁରୀ ମୁଇଁ କାହିଁ ନାଇଁ ଦେଖି। ଏଟା ଆସବା 12,500 ଆସବା। 12,500। 12,500। ଦେଖୁନ୍, କେନ୍ସି ଠାନେ ଆପଣମାନେ ଏନ୍ତା କଲର ଶାଢ଼ୀ ନାଇଁ ଦେଖିଥିବେ। ତ ଆଜ୍ଞା, ଆର୍ କିଛି କଲେକ୍ସନ ଦେଖାବେ କି କେନ୍ତା? ଆଉ ତ ଆମର ଭିଡିଓଟା ଲମ୍ବା ହେଇଯିବା। ହଁ। ଆଉ ପାଟ ମାନେ ଆହୁରି ବି ଅଛେ। ଆଜ୍ଞା। ଆଉ ଆପଣ ଯଦି ଘରକେ ଯଦି ଆସି ପାରବେ ବେଲେ ଦେଖି ପାରବେ। ଠିକ୍, ତ ଆଜ୍ଞା, ଏଥର ମତେ ବିଦା ଦଉନ୍। ହଁ, ଠିକ୍। ମୁଇଁ ଆଶା କରୁଛେ ଆପଣଙ୍କ ସହିତ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ଠିକ୍ ଅଛି। ଜୁହାର ଆଜ୍ଞା। ଜୁହାର।